ରଏବାର୍ ଛୁଟି ଦିନ, ସଭେ ମଜା ମସ୍ତିରେ ଛୁଟି କାଟବାର୍ ଦିନଟେ। ହେଲେ ଏନ୍ତା ଦିନେ ବି ଦୁଖୀମାନକର୍ ସେବା କରବାର୍ ଲାଗି ଆଗକେ ଆସିଛନ୍ କେତେ ଜଣ ପିଲା। କୁଷ୍ଠରୋଗୀମାନକୁ ରେଗୁଲାର ଚିକିତ୍ସା କରବାର୍ ନିୟମ ଥିଲେ ବି ସ୍ୱାସ୍ଥ୍ୟ ବିଭାଗର ବାବୁଙ୍କର ଦେଖା ନାଇଁ। ଆର୍ ହେଥିର୍ ଲାଗି ଆଜି ଛୁଟି ଦେଖିକରି ଏମାନକୁ ସେବା ଯୋଗେଇ ଦଉଛନ୍ ବଲାଙ୍ଗୀରର ବିଙ୍ଗ ହ୍ୟୁମାନ ଫାଉଣ୍ଡେସନର କରମକର୍ତ୍ତା। ରଏବାର୍ ଛୁଟି ଦିନ, ହେଲେ ଛୁଟି ଦିନର ମଜା ମସ୍ତି ଛାଡ଼ିକରି ବଲାଙ୍ଗୀରର ବିଙ୍ଗ ହ୍ୟୁମାନ ଫାଉଣ୍ଡେସନର ସଦସ୍ୟମାନେ ପହଞ୍ଚିଥିଲେ ବଲାଙ୍ଗୀର ପାଖେ ଥିବାର କୁଷ୍ଠ କଲୋନୀନେ। ହାତେ ଗ୍ଲୋଭ ଆର୍ ମୁହେଁ ମାସ୍କ ବାନ୍ଧିକରି ମୂଲ ହେଇଥିଲା ତାଙ୍କର ସେବା। କଲୋନୀନେ ରହୁଥିବା ରୋଗୀମାନଙ୍କର ପୁରୁଣା ଘାକେ ସଫା କରିକରି ସେଥି ନୂଆ ବ୍ୟାଣ୍ଡେଜ କରିଥିଲେ। ସରକାରୀ ନିୟମ ଅନୁସାରେ ସବୁ ହପ୍ତାନେ ସେମାନଙ୍କର ସ୍ୱାସ୍ଥ୍ୟ ପରୀକ୍ଷା ହେବାର ସାଙ୍ଗେ ଡ୍ରେସିଂ ହେବାର କଥା। ହେଲେ ମାସ୍ ମାସ୍ ଧରିକରି ଡାକ୍ତର କି କର୍ମଚାରୀ ନାଇଁ ଆସବାର୍। ହେଥିର୍ ଲାଗି ଆଜି ଛୁଟି ଦିନ ଥିବାର୍ ଲାଗି ଇମାନେ ସଭେ ରୋଗୀମାନଙ୍କର ସେବା କରିଛନ୍। ଦେଖୁନ୍, ଟିଞ୍ଚର ଦେଲେ, ମଲମ ଦେଲେ, ଗଜ କପଡ଼ା ଦେଲେ, ନିଜେ ବାନ୍ଧଲେ। ଆରାମସେ ଭାଇମାନେ, ଆମେ ଇହାଦେ ଇଟା ଆପଣ ମାନେ ପଢ଼ା ପିଲାମାନେ ଆସିକି ନିଜେ ବାନ୍ଧଲେ, ଆମକୁ ବହୁତ ଆନନ୍ଦ ଲାଗୁଛେ। ଏବେ ପଟି ପୁଟା ନି ଦେବାର୍, 2-4 ବର୍ଷ ହେଲା କଥା ପଡ଼ିଛେ। ପିଲାମାନେ ଆସିକରି ଆମର୍ ଗୋଡ଼ ହାତ କାଟିକରି ପଟି ପୁଟା ବାନ୍ଧିକରି ଭଲ୍ କରି ଦେଲେ, ସାଫ ସୁତର କରି ଦେଇଛନ୍। ତାକୁ ଉପର ଚାକିରି ମିଲୁ, ବଡ଼ ଚାକିରି ମିଲୁ, ଆର୍ ଭଲ୍ କରି ତାକୁ ରଖିଥନ୍ ଭଗବାନ ଯେ ଆମକୁ ସବୁବେଲେ ଏନ୍ତା ଦେଖୁଥିବେ। ଦାହ ସତ୍କାର ହଉ କି ହସ୍ପିଟାଲନେ ପଡ଼ିଥିବା ରୋଗୀଙ୍କର ଯତନ ହଉ କି ଗରିବ ରୋଗୀଙ୍କର ଚିକିତ୍ସା ଲାଗି ପାଣ୍ଠି ଯୋଗାଡ଼ ହଉ, ସବୁନେ ଲାଗି ପଡ଼ସନ୍ ଇ ସଂଗଠନର କରମକର୍ତ୍ତା। ଆର୍ ଆଜି ବି ସେବା କରିକରି ସମାଜ ଲାଗି ଗୁଟେ ଉଦାହରଣ ପାଲଟିଛନ୍ ଇ ବିଙ୍ଗ ହ୍ୟୁମାନର ସଦସ୍ୟମାନେ। ସିଆଡ଼େ ସ୍ୱାସ୍ଥ୍ୟ ବିଭାଗର ଅବହେଳାର କାରଣ ଜାନବାର ଲାଗି ତାଙ୍କୁ ଫୋନ୍ ଥି ଯୋଗାଯୋଗ କରିଥିଲେ ବି ରଏବାର ଛୁଟି ଥିବାର ଲାଗି କେନ୍ସି ପ୍ରତିକ୍ରିୟା ଦେବାର୍କେ ମନା କରିଦେଇଥିଲେ ଅଧିକାରୀ। 15 ଜଣିଆ ଟିମ୍ ଆସିକିରି ଆଜି ଇନ ସବୁ ରୋଗୀମାନଙ୍କୁ ଡ୍ରେସିଂ ନିଜେ କରିଛୁ। ଆଉ ହସ୍ପିଟାଲ କର୍ତ୍ତୃପକ୍ଷଙ୍କୁ ଏବେ ଆମେ ଜଣେଇଛୁ ଯେ କେତେ ଜଲ୍ଦି ମାନେ 8 ଦିନ ଆସିକିରି ଡ୍ରେସିଂ ହବ ବୋଲିକିରି। ନାଇଁ ହେବା, ଯେଦିନ ତକ୍ ନାଇଁ ହେବା, ସେଦିନ ତକ୍ ଆମେ ଆସିକିରି 8 ଦିନ 10 ଦିନ ଡ୍ରେସିଂ କରମୁ। ତାକର୍ ଡ୍ରେସିଂ ଭଲସେ ନାଇଁ ହେଇପାରବାର୍। ଆଗରୁ ଯିଏ ଆସୁଥିଲେ, କୌଣସି କାରଣରୁ ସେ ଏସି ନାଇଁ ଆସବାର୍। ତ ଆମେ ଯେତେବେଲେ ଖବର ପାଇନୁ, ଆମର 15 ଜଣିଆ ଟିମ୍ଟେ ଆସିକରି ତାକର୍ ସଫାସୁତରା କରିଛୁ। ଆଉ ସଫାସୁତରା କଲା ପରେ ଆମକେ ନିଜକେ ଭଲ୍ ଲାଗୁଛେ। ଏଥିର୍ ଆଗରୁ ବି ଆମେ ଏଇନେ ଦୀପାବଲି କରିଥିନୁ ତାକର୍। ସାମୂହିକ ସମାଜ ଥି ବ୍ୟକ୍ତିଗତ ସମ୍ପର୍କ ବିଗିଡ଼ି ଯାଉଥିବାର ବେଲକେ ସାମୂହିକ ସମ୍ପର୍କ ସ୍ଥାପନ କରିକରି ନିସ୍ୱାର୍ଥପର ସେବା ଯୋଗାଇ ଦେବାର ବିରଲ ଉଦାହରଣ ହେଉଛେ ବଲାଙ୍ଗୀରର ବିଙ୍ଗ ହ୍ୟୁମାନ ସଂସ୍ଥା। ବଲାଙ୍ଗୀରରୁ କ୍ୟାମେରା ପର୍ସନ କରୁଣାକରର ସାଙ୍ଗେ ମନୋରଞ୍ଜନ, ଓଟିଭି।